Hello and welcome Skill Era Academy YouTube channel କି। ଆଉ ଆମେ କରୁଛୁଁ ଏକ୍ସେଲ୍ ସିରିଜ୍, ଆଉ ଏଇଟା ହଉଛି ଏକ୍ସେଲ୍ ସିରିଜ୍ର ଗୁଟେ ନୂଆ କ୍ଲାସ୍। ଓକେ, ପ୍ରିଭିୟସ୍ କ୍ଲାସ୍ରେ ଆମେ ଯେନ୍ ବି ସିମ୍ପଲ୍ କାଲକୁଲେସନ୍ ମାନେ ଶିଖିଥିଲାଁ ବା ଫର୍ମୁଲା ମାନେ ଶିଖିଥିଲାଁ, ସେଇ ଫର୍ମୁଲା ମାନକେ ନେଇକିନା ଆଜି ଆମେ କ୍ରିଏଟ୍ କର୍ମା ଗୁଟେ ଡାଇନାମିକ୍ ପ୍ରୋଜେକ୍ଟ। ଓକେ, ତ କେନ୍ତା ହିସାବେ ସେଟା କ୍ରିଏଟ୍ କର୍ମା, ଚାଲ ଦେଖମା। ଫାର୍ଷ୍ଟ ଆମେ ଆସିଗଲା ଆମର ଏକ୍ସେଲ୍ ସିଟ୍ ନିକେ। ଓକେ, ଓ କିଛି ବି ପ୍ରୋଜେକ୍ଟ ଦେବାର ଆଗରୁ ନା ଆମେ ତାର ହେଡ଼ିଂଟେ ଦେମା, କେନ୍ ପ୍ରୋଜେକ୍ଟ କରୁଛୁ ତାର ନେମ୍ଟେ ପୁଟ୍ କର୍ମା ଏନୁକା। ଓକେ, ଓ ମୁଇଁ ସେଥିର୍ ଲାଗି ଏଇରେ କାଣା କର୍ମି, କିଛି ରେଞ୍ଜ ସିଲେକ୍ଟ କଲି ଏଇରେ, ଏନ୍ତା ହିସାବେ ତୁମକୁ କିଛି ରେଞ୍ଜ ସିଲେକ୍ଟ କରବାର ଅଛି। ଦେନ୍ ଏଇରେ ୟୁଜ୍ କରବାର ଅଛି ମର୍ଜ ଆଣ୍ଡ ସେଣ୍ଟର। କାହେଁ କି ଆମେ ଏନୁ ଯଦି ବ୍ଲାଙ୍କ କର୍ମା ନା, ଏଇ ଟୋଟାଲକେ ମର୍ଜ କର୍ମା ସବୁ ସେଲ୍କେ, ତ ହେଡ଼ିଂ ଦେଲେ ବହୁତ ବଢ଼ିଆ ଦିଶବା। ତ ଏଇରେ ଆମେ ୟୁଜ୍ କର୍ମା ମର୍ଜ ଆଣ୍ଡ ସେଣ୍ଟର ଅପସନ୍, ଯେନ୍ଟା କି ଆମେ ପ୍ରିଭିୟସ୍ କ୍ଲାସ୍ରେ ପଢ଼ିଥିଲା। ଏଇ ଅପସନ୍ ତୁମକୁ ଏଇରେ କ୍ଲିକ୍ କରବାର ଅଛି। ତ ମୁଇଁ ଏଇରେ କଲି କ୍ଲିକ୍, ତ ଦେଖ ଏଇ ସେଲ୍ ବ୍ଲାଙ୍କ ହେଇଗଲା। ଦେନ୍ ଯେନ୍ ବି ତୁମକୁ ନେମ୍ ପୁଟ୍ କରବାର ଅଛି, ଏଇରେ ଆମକୁ ଲିଖବାର ଅଛି, ଯେନ୍ଟା କି ମୁଇଁ ଟାଇପ୍ କଲି ମାର୍କସିଟ୍ ବୋଲିକିନା। ମୁଇଁ ଏଇରେ ମାର୍କସିଟ୍ କ୍ରିଏଟ୍ କରବାର ଲାଗି ଚାହୁଁଛେ। ଦେନ୍ ଏଟାକେ ସାଇଜ୍ ଇନକ୍ରିଜ୍ କରବାର ହେଲେ ପ୍ରିଭିୟସ୍ କ୍ଲାସ୍ରେ ଆମେ କରିଥିଲା ସାଇଜ୍ ଇନକ୍ରିଜ୍ ଡିକ୍ରିଜ୍ ସବୁ। ଏଟାକେ one by one font style, bold, italic, ସେନ୍ତା ହିସାବେ ତୁମକୁ ଫିଲ୍ କଲର୍ ଦେବାର ଅଛି। ଓକେ, ଏନ୍ତା ହିସାବେ ଆମେ କିଛି ବି କଲର୍ ଦେଇଥିଲେ ଗଲା। ବୁଝିହେଲା ଏତ୍କି? ନେକ୍ସଟ କାଣା କରବାର ଅଛି? ମୁଇଁ ଏଇରେ କରବାର ଲାଗି ଚାହୁଁଛେ କାଣା, ମାର୍କସିଟ୍ ବନାବାର ଲାଗି ଚାହୁଁଛେ। ଓ ମାର୍କସିଟ୍ ଷ୍ଟୁଡେଣ୍ଟ ମାନଙ୍କଟା ବନସି। ତ ମୁଇଁ ଏଇରେ କାଣା କଲି, ଷ୍ଟୁଡେଣ୍ଟ ମାନଙ୍କର କିଛି ମୁଇଁ ନମ୍ବର ନେବାର ଲାଗି ଚାହୁଁଛେ, ଯେନ୍ତା କି ଷ୍ଟୁଡେଣ୍ଟ ନମ୍ବର। ଓ ଆମେ ଯେନ୍ ଟୋଟାଲ କରବାର ଲାଗି ଚାହୁଁଛୁ, ଏଇଟା ହଉଛି ଆମର ବେସିକ୍ ଟୋଟାଲ, ପହଲା ଶିଖମା। ତ ମୁଇଁ ଏଇରେ ହେଡ଼ିଂ ଦେଇଦେଲି ବେସିକ୍ ବୋଲିକିନା, ବେସିକ୍। ଓକେ, ତ ଆମେ ତିନିଟା ଫର୍ମାଟ୍ରେ ଏଇରେ ଶିଖମା, basic, then auto, then range. Okay, ତ ଏଟାକେ ଟିକେ ସେଟିଂ କରିଦେମା, ଆଲାଇନମେଣ୍ଟ। ଏଇଟା ବି ଆମେ ଶିଖିଥିଲା ଆଲାଇନମେଣ୍ଟ କରବାରଟା, ଏଇଟା ବି ତୁମକୁ ଭଲସେ କରବାର ଅଛି। ଦେନ୍ କିଛି କଲର୍ ମୁଇଁ ଦେଲି ଇନୁକା, ତୁମକୁ ଏନ୍ତା ହିସାବେ one by one colour choose କରବାର ଅଛି। ଓ ଏଇଟା ଆମେ ଅଲରେଡ଼ି କରିଥିଲା ପ୍ରିଭିୟସ୍ କ୍ଲାସ୍ରେ, କେନ୍ତା ହିସାବେ ଆମେ ଫିଲ୍ କଲର୍, ଟେକ୍ସଟ କଲର୍ ଦେସୁଁ, ସେ ଭିଡ଼ିଓ ମାନକୁ ତୁମେ ଭଲସେ ଦେଖିନିଅ। ତ ଏଇରେ ମୁଇଁ କାଣା କଲି, କିଛି ବି ନେମ୍ ପୁଟ୍ କଲି ଏଇରେ। ଫାର୍ଷ୍ଟ ଆମେ କାଣା ଦେମା, ନମ୍ବର ଦେଇଛୁ, ତ ମୁଇଁ ଏଇରେ କିଛି ନମ୍ବର ପୁଟ୍ କଲି। ଓକେ, ଦେନ୍ ଏଇରେ କିଛି ବି ନେମ୍। ତ ମୁଇଁ ଏଇରେ କାଣା ନେଲି, କିଛି ନେମ୍ ବି ନେଇଗଲି। ଓକେ, ନେକ୍ସଟ ମୁଇଁ ଏଇରେ କାଣା କରବାର ଲାଗି ଚାହୁଁଛେ, କିଛି ବି ମାର୍କ ଏଣ୍ଟର କରବାର ଲାଗି ଚାହୁଁଛେ, ତ ମୁଇଁ ଇନୁ ଫାର୍ଷ୍ଟଲି କିଛି ମାର୍କ ପୁଟ୍ କରିଦଉଛେ। ଲାଇକ୍, ଓକେ, ତ ଆମେ ଏଇରେ କିଛି ବି ପୁଟ୍ କଲା ମାର୍କ। ଦେନ୍ ମତେ କାଣା କରବାର ଅଛି, ଦେଖ, ମୁଇଁ ଏଇରେ ଫର୍ମୁଲା ପୁଟ୍ କରବାର ଲାଗି ଚାହୁଁଛେ। ତ ପହଲା ଆମେ ଫର୍ମୁଲା ପୁଟ୍ କର୍ମା ବେସିକ୍। ତ ବେସିକଲି ଆମେ କେନ୍ତା ପହଲା ଟୋଟାଲ କର୍ମା ସେଟା ଶିଖମା, ଦେନ୍ ଆମେ ଶିଖମା ଅଟୋମେଟିକ୍ କେନ୍ତା ହିସାବେ କର୍ମା। ଓକେ, ତ ଫାର୍ଷ୍ଟ କାଣା କଲି, ବେସିକ୍ ମତଲବ କାଣା, ଏଇରେ ମୁଇଁ ଇକ୍ୱାଲ୍ ଟୁ ଦେଲି। ଦେନ୍ ଏହି ସେଲ୍ରେ ଯେନ୍ ଫିଜିକ୍ସର ଯେନ୍ ଅଛି ନା 75, ଏଟା ସେଲ୍ ଆଡ୍ରେସ୍ କେତେ? C4। Click କଲା ଦେଖ, ପ୍ଲସ୍ ଇନ ଦେବାର ଅଛି ଆମକୁ, plus chemistry, plus economic, plus math, plus English. ତ ଏଇଟା କାଣା ହଉଛି ଆମର ବେସିକ୍ କାଲକୁଲେସନ୍, ଆମେ ପ୍ଲସ୍ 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 ଦେଇକିନା କଲା। ଦେନ୍ ଯଦି ମୁଇଁ ଏଣ୍ଟର ଦେମି, ତ ଏଇଟା ହେଇଯିବା କାଣା ଆମର ଟୋଟାଲ ଇନୁ ଶୋ ହେଇଯିବା। ଓକେ, ତ ଆମେ ଏନ୍ତା ହିସାବେ ଟୋଟାଲ କରିପାରମା। ମତେ ସେନ୍ତା ହିସାବେ ଆଉ ଡାଉନର ଫେର୍ କରବାର ଅଛେ। ତ ଆମେ କାଣା କର୍ମା, ଇନୁ ଆଉ ଥରେ ଆମେ ସେଇ ଫର୍ମୁଲାକେ ପୁଟ୍ ନି କରୁ। ତ କର୍ମା ଇନୁ ଆମେ କାଣା କର୍ମା, ଆମେ ଦେଖ, ଏଇ ଜାଗାରେ ଯେନ୍ ଅପସନ୍ଟା ଆସୁଛେ, ହେଲା ନା, ଆମେ ଯେତେବେଲେ ବି କ୍ଲିକ୍ କରୁଛୁ ନା, ଏଇ କର୍ଣ୍ଣରରେ ଦେଖ ଗୁଟେ ଅପସନ୍ଟେ ଆସିଛି। ଓକେ, ଏଇ ଜାଗାରେ କାଣା କରାର ଅଛି? ତମକୁ କ୍ଲିକ୍ କରାର ଅଛି ଏଇ ଜାଗାରେ, ହେଲା ନା। ଲେଫ୍ଟ କ୍ଲିକ୍ କରିକିନା କାଣା କରାର ଅଛି? ହୋଲ୍ଡ କରିକିନା ଯଦି ଡ୍ରାଗ୍ କରିଦେମା ଡାଉନ୍‌କେ, ତ ଅଟୋମେଟିକ୍ କାଣା ହେବା? ସବୁଥିର ହେଇଯିବା ଇନୁ ପ୍ଲସ୍। ବୁଝିହେଲା? ତ ଏଇଟା ହଉଛି ଆମର ଡକ୍ଟର ସିମ୍ବଲ, ଯେନ୍ ପ୍ଲସ୍ ଟାଇପ୍‌ର ସିମ୍ବଲ ହଉଛି ନା, ଯେତେବେଲେ ବି ଆମେ ନୁକା କ୍ଲିକ୍ କରୁଛୁ, ଦେଖ ଏଇ ଯେନ୍ ପଏଣ୍ଟ ହଉଛି ନା, ଏଇ ପଏଣ୍ଟ ନିକେ ଦେଖବ, ଏଇ ପଏଣ୍ଟ ନିକେ ଯଦି ମୁଇଁ କର୍ସରଟା ନେଲି, ଇନୁ ଆସବା ଆମର ଡକ୍ଟର ସିମ୍ବଲ। ଓକେ, ଏଇ ଜାଗାରେ ଡକ୍ଟର ସିମ୍ବଲ ଅପସନ୍ ଆସବା ପ୍ଲସ୍ ଟାଇପ୍‌ର। ତ ଇନକେ ହେଲା ଦେଖ, ପ୍ଲସ୍ ସିମ୍ବଲ ଆସଲା। ଓକେ, ଜଷ୍ଟ ଲେଫ୍ଟ କ୍ଲିକ୍ କରବାର ଅଛି, ହୋଲ୍ଡ କରିକିନା ଡ୍ରାଗ୍ କରିଦେମା ଡାଉନ୍‌କେ, ତ ଏଇ ଜାଗାରେ ଆସିବା ଆମର କାଣା, ଟୋଟାଲ ଅଟୋମେଟିକ୍ ହେଇଯିବା। ବୁଝିହେଲା? ଓକେ, ନେକ୍ସଟ ଇନୁ କର୍ମା ଆମେ ଅଟୋ ରେଞ୍ଜ ଲି ଆମେ କେନ୍ତା କରିପାରମା, ଅଟୋ ଲି ବା ଆମେ ଯେନ୍ ପୁଟ୍ କରୁଥିଲା ସମ୍ ଫର୍ମୁଲା। ତ ଇନୁ ମୁଇଁ ଲିଖଲି, ଆଉ ଏଇ ଆମେ ପ୍ରିଭିୟସଲି ଆମେ ଶିଖିଥିଲା, ଦେଖ, ୱାର୍ଡ ଟେକ୍ସଟ କରବାଟା। ଇନୁ ଯଦି ମୁଇଁ କ୍ଲିକ୍ କଲି, ୱାର୍ଡ ଟେକ୍ସଟରେ କ୍ଲିକ୍ କରମି, ଆଉ ଏଟାକେ ଯଦି ଏଟା କରମି ଡାଉନ୍, ତ ଦେଖ ଅଟୋମେଟିକ୍ ଏନ୍ତା ହିସାବେ ଆରେଞ୍ଜ ହେଇଯିବା। ଆମେ ୱାର୍ଡ ଟେକ୍ସଟ ବି ଶିଖିଥିଲା, ତ ଏଇଟା କରବାର ଅଛି, ୟୁଜ୍ କରବାର ଅଛି ସବୁ ଯେତେ ବି ଆମେ ଶିଖିଥିଲା। ଓକେ, ଅଟୋ ରେଞ୍ଜ ଲି ଆମେ କେନ୍ତା କରି ଆମେ କରିପାରମା? ଦେଖ, ଟୋଟାଲ ଇନୁ ବି ଲିଖିଦେଲା ଆଉ ଥରେ ଟୋଟାଲ। ଓକେ, ଟିକେ କଲର୍‌ଟି ମୁଇଁ ଦେଇଦେଲି। ତ କେନ୍ତା କରି ଅଟୋରେ କରିପାରମା? ଏଇ ଜାଗାରେ କାଣା କରବାର ଅଛି? ଦେଖ, ଇକ୍ୱାଲ୍ ଟୁ କରବାର ଅଛି। ଓ ଆମେ ପ୍ରିଭିୟସଲି ଯେନ୍ ଶିଖିଥିଲା ଫର୍ମୁଲା ସମ୍, ସେଇଟା ପୁଟ୍ କର୍ମା, SUM bracket start. ଦେନ୍ ଯଦି ମୁଇଁ ଏହି ରେଞ୍ଜକେ ସିଲେକ୍ଟ କରବାର୍ ଲାଗି ଚାହୁଁଛେ, ମତେ କେତେ ପ୍ଲସ୍ କରବାର ଅଛି? C4 ନୁ ନେଇକିନା G4 ତକ୍, ତାର ମାନେ ଫିଜିକ୍ସର ମାର୍କ ନେଇକିନା ଇଂଲିଶ ତକ୍। ତ କାଣା କର୍ମା? ସମ୍ ବ୍ରାକେଟ୍ ଷ୍ଟାର୍ଟ, ଆଉ ଏହି ରେଞ୍ଜକେ ତମକୁ ସିଲେକ୍ଟ କରବାର ଅଛି, ଯେନ୍ ବି ମାର୍କ ଆମେ ପ୍ଲସ୍ କରବାର୍ ଲାଗି ଚାହୁଁଛୁ। ଦେନ୍ କର୍ମା ବ୍ରାକେଟ୍ କ୍ଲୋଜ୍, ଦେନ୍ ଯଦି ଆମେ ପୁଟ୍ କର୍ମା ଏଣ୍ଟର, ତ ଦେଖ ଏଇ ଜାଗାରେ ହେଇଯିବା ଟୋଟାଲ। ବୁଝିହେଲା? ଆଉ ଥରେ କର୍ମା, equal to SUM bracket start, then select କର୍ମା ରେଞ୍ଜ। ଦେଖ, ଯେନ୍ ଷ୍ଟୁଡେଣ୍ଟର ତୁମେ ସମ୍ ବା ଟୋଟାଲ ଆନବାର୍ ଲାଗି ଚାହୁଁଛ, ତାର୍ ରେଞ୍ଜକେ ସିଲେକ୍ଟ କରବାର ଅଛି। Then bracket close, then enter. ତ ଏନ୍ତା ହିସାବେ ଆମେ କାଣା କରିପାରମା? ପ୍ଲସ୍ କରିପାରମା। ଆଉ ଇହାଦେ ଆମେ ଶିଖଲା ଡ୍ରାଗ୍ କରବାରଟା, ଜଷ୍ଟ ନା କ୍ଲିକ୍ କର୍ମା, ପ୍ଲସ୍ ସିମ୍ବଲ ହେଲା, ଏଇଟା ହଉଛି ଡକ୍ଟର ସିମ୍ବଲ। ଦେନ୍ ଡବଲ କ୍ଲିକ୍ କର୍ମା ବା ଏନ୍ତା ଡ୍ରାଗ୍ କରିଦେମା ଡାଉନ୍‌କେ ବେଲେ ଅଟୋମେଟିକ୍ କାଣା ହେଇବା? ସବୁଥିର ସମ୍ ଆସିଯିବା। ଓକେ, ବୁଝିହେଲା? ତ ତୁମକୁ ଏନ୍ତା ହିସାବେ କାଣା କରବାର ଅଛି? ପହଲା ତୁମକୁ ବେସିକ୍‌ରେ କରବାର ଅଛି, ତାପରେ କାଣା କରବ? ଅଟୋ ରେଞ୍ଜ ବା ସମ୍ ଫର୍ମୁଲା ୟୁଜ୍ କରବାର ଅଛି। ଓକେ, ତ ଏଇ କ୍ଲାସ୍‌ରେ ତୁମେ ଏଇଟା ପୁରା ଫାର୍ଷ୍ଟ ପ୍ରାକ୍ଟିସ୍ କର, ନେକ୍ସଟରେ ଫେରେ ଏଇ ମାର୍କସିଟ୍‌ର ଆଡଭାନ୍ସ we କର୍ମା। Okay, thank you.